ଜୁହାର, ଜୟ ମା ସମଲେଇ। ଆପଣମାନେ ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେଁ। ତ ଦେଖି ପାରୁଥିବ, ମୁଇଁ ଇଟା ଆମର୍ ଗାଁ ଥି ହୋ, ସକାଲ ସକାଲ ମୋର୍ ଶାଗ ସବଜି ଠେଲା ଧରି କରି ଦେଖୁଛ। ତ ଇଟା ଆମର୍ ଗାଁ ଟିକେ ଖାଲି ଲାଗୁଛେ। ଆମର୍ ମନ୍ଦିର୍ ଆଜି ବହୁତ ସୁନ୍ଦର ଦିଶୁଛେ, ପୁରା ମାନେ ଖରା ଥି ପୁରା ଚକ୍ ଚକ୍ ହେଇଛେ, ବହୁତ ସୁନ୍ଦର ଦିଶୁଛେ। ଆପଣମାନେ ଦେଖୁନ୍ ବି, ବହୁତ ସୁନ୍ଦର ଲାଗୁଛେ। ତାପରେ ସିଆଡ଼ୁ ମାନେ ସପ୍ଲାଇ ପାଏନ୍ ଯେନ୍ତା ଦେଲା, ମାନେ ସେନ୍ତା ଲୋକ୍ ଟିକେ ଟିକେ ଆସି ବସଲେ। ସକାଲ ସକାଲ ଥଣ୍ଡା କରିଥିସି, ହେଥିର୍ ଲାଗି ନି ବାହାରନ୍। ଦେଖି ପାରୁଥିବ। ଆଉ ଏଟା ମାନେ ଆମର୍ ଗାଁର ମା ଭଉଣୀ ମାନେ ଦେଖୁଛ ତ, ମାନେ ଶୀତ୍ ବି କରୁଛେ ବି, ମାନେ ଫିର୍ ବି ମାନେ ନି ଗାଧେଲେ ଦେହ ଟିକେ ପରଚା ନି ଲାଗେ ବୋଲିକରି ଗାଧି କରି ଆସୁଛନ୍। ତ ଦେଖିଥିବ, ସେଠୁ ଆମର୍ ଗାଈ ଗୁଟେ ଛୋଟିଆଟା ସକାଲ ସକାଲ ରନିଂ କରୁଛେ, ଦେଖୁଛ ତ, ମାନେ ଏକ୍ସରସାଇଜ। ତାପରେ ସିଆଡ଼ୁ ବରଗଡ଼ ଛକ୍ କେ ପଲେଇ ଆସି, ତ ଦେଖସି ଯେ ଆମର୍ ଦାଦା ଆର୍ ଆମର୍ ଭାଇ ଗୁଟେ ମାନେ ବ୍ୟାଡମିଣ୍ଟନ ଖେଲୁଛନ୍, ଦେଖି ପାରୁଥିବ ସକାଲ ବେଲା। ମାନେ ଭଲ୍ ବି ଏକ୍ସରସାଇଜ ବାରି ବି ହଉଛେ, ଭଲ୍ ବି। ଆପଣ ମାନେ ବି ଯଦି ଏନ୍ତା ସକାଲ ସକାଲ ଯଦି ଫ୍ରି ଥିସନ୍ ବେଲେ ଖେଲବେ। ଆମେ ତ ସକାଲ ସକାଲ ଦେଖୁଛ ଆମର୍ କାମ୍ ହେ। ଦେଖି ପାରୁଥିବ, ସକାଲ ବେଲା ଥଣ୍ଡା ବି ମାନେ ଖରା ବି କରୁଛେ, ଭଲ୍ ଲାଗୁଛେ। ଥଣ୍ଡା ଆମର୍ ଟା ଭଲ୍ ଟିକେ ଅଧିକ କରୁଛେ। ଦେଖି ପାରୁଥିବ, ସିଆଡ଼ୁ ଫିର୍ ଆମେ ବାହାରି ଯାଏସୁଁ ସିନାପାଲି ଆଡ଼େ। ତ ଦେଖି ପାରୁଥିବ, ମାନେ ରାସ୍ତା ବନୁଛେ ନୂଆ ନୂଆ, ତ ମାନେ ଡଷ୍ଟ ମାନେ ଉଡୁଛେ, ଆଖି ପୁରା ଜଲି ଯାଉଛେ। ଦେଖି ପାରୁଥିବ, ମାନେ ଆମର ଆଗେ ଟ୍ରକ୍ ଯାଉଥିଲା। ତାପରେ ସିଆଡ଼ୁ ମୁଇଁ ପୁଜି ଆସି କାପସି ଛକ୍, ମାନେ କାପସି ହୋ ପେଟ୍ରୋଲ ପମ୍ପ। ତ ପେଟ୍ରୋଲ ଟିକେ ଭରାବାର ଥିସି, ଗାଡ଼ି ନ ନେଇਥੇ ପେଟ୍ରୋଲ। ତ ସିଆଡ଼ୁ ଫିର୍ ପେଟ୍ରୋଲ ଆମର ଦାଦାକେ ବସି ଟିକେ ମାରିଦିଅ ବସି। ତାପରେ ସିଆଡ଼ୁ ପୁହଞ୍ଚି ଯାଏସୁଁ ଆମେ ଭୁରାମୁଣ୍ଡା, ଆମର ଦାଦି ଯେନ୍ଟା ମାନେ ଆମର ମାର ତାକର ମା ଘର। ତ ଦେଖି ପାରୁଥିବ, ଆଗେ ବହୁତ ସୁନ୍ଦର ଦିଶୁଥିଲା ହୋ, ଏବେ ତ ବହୁତ ଚେଞ୍ଜ ହେଇଗଲାନ ଭୁରାମୁଣ୍ଡା ବି। ଆମେ ଯେତେବେଲେ ଛୋଟ ଥିନୁ ବହୁତ ଭଲ ଲାଗୁଥିଲା। ତ ଦେଖି ପାରୁଥିବ, ସେଟା ଆମର ମାମୁଁ ବସିଛନ୍, ଆମର ମା ସେନ କଥା ହଉଛନ୍। ତ ଇନ ଲକ୍ଷ୍ମୀ ପୂଜା ହେସି, ବହୁତ ସୁନ୍ଦର ହେସି ହୋ, ବହୁତ ଭଲ ବି ଲାଗୁସି। ମାନେ ଏବେ ତ ନି ନା ବଲନ ଏତ୍କି, ମାନେ ବହୁତ ଚେଞ୍ଜ ହେଇଗଲାନ, ମାନେ 10 ବର୍ଷର କଥା ଆରୁ। ତ ଦେଖିଦିଅ, ଖରା ଥି ମୋର୍ ମୁହଁ ବି ଟିକେ କଲିଆ ହେଇଗଲାନ ହୋ, କାଁ କରମା। ତାପରେ ସିଆଡ଼େ ଆମର୍ ଦିଦି ଘର ଗୁଟେ ଆସିଛୁ, ବୋଇଲେ ଆମର୍ ଦିଦି କେ ବି ନେବାର୍ ଥିସି। ତ ଦେଖି ପାରୁଥିବ, କେତେ ମିର୍ଚା ଚାଷ୍ କରିଛନ୍, ବହୁତ ସୁନ୍ଦର ଲାଗୁଛେ ଆମର୍ ଦାଦା ଘର, ମାନେ ମୁସ୍କିଲ ହେ। ସିଆଡ଼େ ଫିର୍ ମୁଇଁ ପଲେଇ ଆସି ଡୁଆଝର, ତ ଭୋକ୍ ଲାଗୁଥିସି, ସକାଳୁ କିଛି ନି ଖାଇଥାଇ, ମାନେ ଗାଁ ଯେ ମାନେ ସିଆଡ଼େ ବି ନି ଖାଇ ନା ହୋ। ତ ଦେଖୁଛ, ଚେହେରା ଟିକେ ଡାଉନ ହେଇଗଲାନ। ତ ଭିଡିଓ ଆଜି ଲାଗି ଏତ୍କି ହେ। ତ ଭାଇ ମାନେ ସବସ୍କ୍ରାଇବ କରିଦେବ ପ୍ଲିଜ ୟାର।